କେତେଟା ପୁରୁଣା ଜିନିଷ୍ ଦେଖମା, ଆଉ ଦେଖଲେ ଆପଣଙ୍କୁ ସିଓର ଭଲ୍ ଲାଗବା। ଇ ଶୀତ୍ ମାସର୍ କୁହୁଡ଼ି ଭିତରେ ଖଜରିଆ ଦଦା ତାର୍ ରସ୍ ଉତରାବାର୍କେ ଯାଉଥିସି, ଆର୍ ରସ୍ ପିଇବାର୍ ଲାଗି ବି ଲୋକକୁ ବଢ଼ା ମଜା ଲାଗ୍ସି। ଆର୍ ବନ୍ଧ କଟା ମାନକୁ ବୁକବୁକା ହେଇକରି ଫୁଟିଥିସି ପଦମ୍ ଫୁଲ୍, ସେଟା ତ ଦେଖବାର୍ କେ ବି ନାଇଁ ମିଲବାର୍। ବବା ବଡ଼ି ମାନେ ଜୁଏତା ପୁତସନ୍ କେତେ ଉଷଦ୍ ମାନେ। ଆର୍ ସେ କେଉଟ୍ ଘରର୍ ବରଖା ମାର୍ ଭାଜଲା ଭୁଜା ଖାଇବାର୍ କେ ବଢ଼ା ମଜା ଲାଗ୍ସି। ଆର୍ ସେ ଗିଲାସେ ଚାହା ଥି ବାସି ରୁଟି ଖାଇଲେ ବୁଥି ବୁଥି ବଢ଼ା ଉଷଦ୍ ଲାଗ୍ସି। ଆର୍ ସକାଲର୍ ସେ ନଲକୁଆଁର୍ ପାଏନ୍ ଗରମ୍ ଗରମ୍ ବଢ଼ା ଲାଗ୍ସି। ଆଉ ଯଦି କୁସେର୍ ଲଦା ହେଇଛେ ବେଲେ କୁସେର୍ ଘିଚି ଖାଇବାର୍ ଗୁଟେ ବଢ଼ା ମଜା। ଆଉ ଶଗଡ଼୍ ଗାଡ଼ି ଥି ଗାଁ ଯିବାର୍ଟା ଦେଖବାର୍ କେ ବି ନାଇଁ ମିଲବାର୍। ଆଉ ଇ ଭୁଆସେନ୍ ନେଇ ଛାଡ଼ବାର୍ଟା ଇଟା ତ ସପନ୍ ହେଇଗଲାନ ଆମର୍ ଲାଗି। ଦାଏଲ୍ ଭାତ୍ ରନ୍ଧା କାଞ୍ଚି କୁଡ଼ା ଆର୍ ନଡ଼ିଆ ବଡା ଥିନ୍ ଫିରଫିରି, ପ୍ରଜାପତି ଆର୍ ତେତେଲ୍ ଖାଇଲେ ଦାଁତ ସୁରସୁରେଇ ଯାଉଥିସି। ଆର୍ ସେ ଶୀତ୍ ମାସର୍ ବଲଦ୍ ହଲ୍ ଥିନ୍ ଧାନ୍ ମଡ଼ାବାର୍ଟା ଗୁଟେ ବଢ଼ା ମଜା। ଆର୍ ଧାନ୍ ସିଝେଇ ସିଝେଇ ବେଲ୍ ବୁଡ଼ି ଯାଏସି। ଆର୍ ଠିକ୍ ଅନ୍ଧାର୍ ହେବା କି ଲାଲଟିନ୍, ଡିବା ଆରୁ ଟର୍ଚ ଲାଇଟ୍ ନୁରା ପଡ଼୍ସି। ଯେନୁ ଥିଲେ ବି ତାହାକେ ନିହାତି ଦରକାର୍। ଆଉ ରାତିର୍ 7:30 ହେଲା କି ଯେ ଯେନୁ ଥିଲେ ବି ରାମାୟଣ ଦେଖବାର୍ ଲାଗି ଟିଭି ତଲକେ ହାଜର୍। ଆଉ ଆଲମାଲ୍ ଯଦି ସିଗ୍ନାଲ୍ ପଲେଇ ଗଲା, ଏଲ୍ଟିନାକେ କିଞ୍ଜରେ କିଞ୍ଜରେ ରାମାୟଣ ଲାଷ୍ଟ୍‌କେ ସରିଯିବା। ଆରେ ଲୁକି ଗଲାନ ଇ ଚାଇନା ଚକୋଲେଟ୍, ଆଉ ସେ ଲଟକନା ମରା ମୁଡ଼କେ ମୁଡ଼, ଆଉ ଝୁରି ମରା ବି ଦେଖବାର୍ କେ ନାଇଁ ମିଲବା। ଆର୍ ଗଛ୍ ମାନକୁ ଖୁଡିଆ ଚରେର୍ ଗୁଡ଼ା ଯାହିଁ ଦେଖବ ହୁଦା ହୁଦା। ଆର୍ ସେ କାଚର୍ ଚିନି ବାଟି, ଆର୍ କଦେଲ୍ ଗଛର୍ ଫଟଫଟି, ଆର୍ 10 ପଏସି 5 ପଏସି ସବୁ ଗଲାନ ମେଟି। ଆର୍ ହିଟି ହାବଡ଼ି ପଡ଼ଲେ ଘା ତିନ୍ ଦଉଥିଲେ ମିର୍ଚା ମଲମ୍ ରେଥି।